ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମର୍ ପୁଚକି ଉଠିକିରି ଆସିଗଲାନ, ଆଉ ମୋର୍ ନିକେନ ଗେଲ ହେଉଛେ। ମୁଇଁ କାମ୍ ବୁତା ସରେଇଦେଲି, ପାଏନ୍ ଥରେ ଆନ୍ଲି, ଦୁଇଥର, ଆଉ ବାସନ୍ ଗା ମାଜିଦେଲି। ତାପରେ ଏଟା ଉଠଲା, ଆଉ ଏଟା ଦେଖୁନ୍ ଟାଙ୍କି ଲଗଉଛେ, ବ୍ରଶ୍ ନି କରେଁ କହିକିନା କହୁଛେ। ମୁହଁ ହାତ୍ ଗୋଡ଼୍ ସବୁ ଧୁଇ ଧୁଆ ଦେଲି। ଆଉ ଏ ଭିଡିଓଟା ଆଜିର୍ ନୁହେଁ, ଆଜ୍ ନ ପୋଷ୍ଟ କରିବି, କାଏଁ ଯେ ମୁଇଁ ହେଟା କହେବି। କେତେ ଦିନ୍ କେତେ ଆପଣମାନକେ ଏନ୍ତା ସକାଲେ ନ ଭିଡିଓ ବନାବି ଆଉ ରୁକା ରୁକା ଭିଡିଓ ଗୁଡ଼ାକେ ଦେବି। କାଏଁ ଯେ କି ଆମର୍ ନନୀର୍ ବାପାର ମୋବାଇଲଟା କିନି ହଜିଗଲା, କିଏ ନେଇଗଲେ। ତ କଣ୍ଟାକ୍ଟ କରୁଛୁଁ, କେସ୍ ବି କରଲା ଛେ, ବାକି କେନ୍ତା ହେବା ଯେ ପତା ନାହିଁ। ତ ମିଲବା ହେଲେ ତ ଭଲ୍ କଥା, ନି ମିଲଲେ ଏଖେନ୍ ଟିକେ ଟାଇମ୍ ଲାଗ୍ବା ଘିନି କାଜେ, ଏଖେନ୍ ପଇସା ପତର୍ ଟିକେ ସର୍ଟ ଅଛେ। ତ ଇଟା ଦେଖୁନ୍, ଆମର୍ ସିଢ଼ି ଉପରେ କୁକୁରା ଅଛେ। ଏଟା ମାମୁଁ ଘରୁ ଆଇଛେ କୁକୁରା, ମାନେ ଝି ମାମୁଁ ଘର୍, ନନୀର ଝି ମାମୁଁ ଘରୁ ଆଇଛେ। ଏ କୁକୁରାଟା ଫେର୍ କହେଲା ପରେ ମୋର୍ ମାମୁଁ ଘର୍ ଯିବି କହେଲା ବେଲେ ଆନିଦେଲେ। ଏନ୍ତା କହୁଛନ୍, କାଏଁ ଆନିଦେଲ ଗୋ କୁକୁଡ଼ା କହିଲୁ ଦାଦା ଘରକେ ବେଲେ, ମାମୁଁ ଘର୍ ଯିବି ଯିବି କହେଲା ବେଲେ ଆନିଦେଲୁ କହିକିନା କହେଲେ। ତ ଏଟା ଦେଖୁନ୍, ଆଜ୍ ବହୁତ ବଢ଼ିଆ ଖରା ଦେବା। ଆଉ ଏନେ ମୁଇଁ ଆସିଗଲି, ଏନେ ଭାତ୍ ରାନ୍ଧୁଥିଲେ, ଏଟା ସରିଗଲାନ ଭାତ୍ ରାନ୍ଧିକିରି ଲାଇଟ୍ଟାକେ ଅଫ୍ କରିଦେଇଛନ୍, ଅନ୍ଧାର ଦିଶୁଛେ। ତାପରେ କାଇନେ ଆମର୍ ନନୀକେ ଭୋକ୍ ଲାଗଲା ବହୁତ ଜୋରରେ, ତ ଏଇନେ ଆସଲା ଖାଇକା ଯେ ବିସ୍କୁଟ୍ ବାପା ଖାଇବି କହେଲା ବେଲେ ଏଟା ଡବାନୁ ବାହାର କରଲି ଆଉ ଦେଲି। ଆଉ ଏନେ ଆମର୍ ସିଝୁଛେ, କାଁ କହେବି କି, ଲଡ୍ଡୁ। ତ କାଏଲ୍ ଏଟା ବଜାର କରିକିରି ଆନିଛନ୍ ମୋର୍ ଦିଅର ବାବୁ ଆଉ ନନୀର୍ ବାପା। ଏଟା ଦେଖୁନ୍, ବାଇଗନ୍, ଏଟା ଲେମ୍ବୁ, ପିଆଜ୍ ଆଉ ମଟର୍, କୁବି, ତାପରେ ଏଟା ବିଲାତି, ଆମର୍ ଆଡ଼େ 10 ଟଙ୍କା କିଲୋ। ଆଉ ଏଟା ଆଲୁ, ଆଲୁ ତ 30 ଟଙ୍କା ସାୟଦ୍, ଆଉ ନୂଆ ଆଲୁ 25 ଟଙ୍କା। ଆଉ ଏଟା ପବିତାକେ ଗୁଟେ ଦେଇଛନ୍। ଆଉ ଏଟା ମୁଇଁ ଦେଖାବି ତମକେ ବୁରୋ ଆଚାର୍। ଏଟା ଦେଇଛନ୍ ମାଉସୀ ଘରେ, ଘଟଗାଁ ଯାଇଥିଲେ କାଏଁ ବେଲେ ହେନୁ କେନୁ ଗୁଟେ ଦୁକାନରୁ ଘିନିକିରି ଆନଲେ ଆଉ ଏଟା ହମକେ ଟିକେ ଦେଇଛନ୍। ଆଉ ଏଟା ଲଡ୍ଡୁ ଦେଖନ୍, ମାଡ଼ିଆର ଲଡ୍ଡୁ ବନେଇଛନ୍, ଲଡ୍ଡୁ, ସିଝା ଲଡ୍ଡୁ। ଯେନ୍ଟା କି ସିଝା ବାଲା ରସଗୁଲ୍ଲା ଦେଖଲେ। ତାପରେ ଏନେ କା ମୁଇଁ ଗାଧି ବୁଡ଼ିକିରି ରେଡି ହେଇଗଲି। ଦେଖୁନ୍, ଅଖନ୍ ପୂଜା କରି କାଜି ଯିବି। ତ ବହୁତ ଫ୍ରେଶ୍ ଲାଗୁଛେ ସକାଲୁ ଗାଧି ଦେଲି ବେଲେ। ଟାଇମ୍ ହେଇଯାଇଥିଲା ନ 8ନୁ ବେଶୀ। ତ ଶାଲ୍ ଢାପି ହେଇଛେଁ, ଶାଲ୍ ଢାପି ହେଇକିରି ପୂଜା କରିବି କି କେନ୍ତା କହିକିରା ଭାବୁଛେଁ। ଆଉ ଏଟା ଦେଖୁନ୍, ସିନ୍ଦୁର୍ ଉନ୍ଦୁର୍ ଲଗେଇକିରି ଟିକେ ସଫା ଦିଶୁଛେ, ଚିକନ୍ ଚିକନ୍ ଦିଶୁଛେ ମୋର୍ ଚେହେରାଟା। ହାତେ ଦେଖୁନ୍, ଏଖନ୍ ମୁଇଁ ରୁମ୍ନୁ ବାହାରି ଗଲି, ଆସିଗଲି ମୁଇଁ ପୂଜା ରୁମ୍କେ। ମୁଇଁ ତ ଆପଣମାନକେ ଥରେ ଦେଖେଇଥିଲି ପୂଜା ରୁମ୍, ହେଲେ ବି ଦେଖେଇ ଦଉଛେଁ। ଏଟା ଦେଖୁନ୍, ଆମର୍ ଏଟା ହଉଛେ, ଏଟା ପୂଜା ରୁମ୍। ଲାଇଟ୍ ନି ଜଲେ ବେଲେ ଅନ୍ଧାର ଦେଖା ଯାଉଛେ। ମୋବାଇଲ୍ ଲାଇଟ୍ରେ ଖାଲି ମୁଇଁ ଟିକେ ଆପଣମାନକେ ଦେଖଉଛେଁ। ଆଉ ଖପରର ସେ ଉଜାଲା କହେଁ ବେଲେ ଗୁଟେ ଗୁଟେ ଛିଙ୍ଗଲ୍ ନି ଥିସି କି ହେନେ ହେନ୍ତା ପଡୁଛେ। ଫିର୍ ସେ ମୁଇଁ ପୂଜା କରି କୁରା କିରି ଫିର୍ ଏଟା ଆସିଗଲି, ଗମଛା ଗୁଟେ ଢାପି ହେଇକିରି ଯାଇଥିଲି। ଶାଲ୍ ଥି ନି କରୁ, ମଇଲା ଅଛେ କହେଲି। ଆଉ ଏଟା ଗଲି ତ ଅଗରବତୀ ନି ଥାଇ, ସରି ଯାଇଥିଲା। ତ ପୂଜା ରୁମ୍କେ ଢୁକଲି ଆଉ ଦେଖୁଛେଁ ଅଗରବତୀ ନି ନା ବେଲେ ଦୀପଟା ଗୁଟେ ଖାଲି ରୁମ୍ ନେ ଜଲେଇଦେଲି ଆଉ ତୁଲସୀ ଚଉରାରେ ନି କରି ଭିତରେ ଖାଲି ପୂଜା କରଲି। ଆମର୍ ମୋର୍ ଦେଢ଼ ଶ୍ୱଶୁର ଯେନ୍ଟା ମୋର୍ ଦାଦା, ସେମାନେ ତ ପୂଜା କରିକିରି ସାରି ଦେସନ୍ ଯେ ମୁଇଁ ଇନ ଟିକେ କରିଦେସିଁ କହେଲି। ନନୀର୍ ବାପା ଘରେ ଥିସନ୍ ବେଲେ ମୁଇଁ ଟାଇମ୍ ଦେଖିକିରି ପୂଜା କରସିଁ, ନି ହେଲେ ତ ସେମାନେ ଯଦି ଡ୍ୟୁଟି ପଲାସନ୍ ବେଲେ ନି କରେଁ। ତ ଏଟା ଦେଖୁନ୍, ଛତ୍ ଉପରେ ଆମର୍ ଘରେ କେତେ ପାରା ବସିଥିଲା। ଏଖେନ୍ ବି ଭଏସ୍ ଓଭର୍ ଦେଉଛେଁ ଛତ୍ ଉପରେ ବସିକିରି ଯେ ହେଲେ ବି ପାରା। ଏଟା ଦେଖୁନ୍, ଶୁଖା ମର୍ଚି ଆଚାର୍ ଆଉ ଗୁଟେ ତେଲ୍ ବାଲା ମର୍ଚି ଆଚାର୍ ଲେମ୍ବୁ ଦେଇକିରି ଦିଦି ପଠେଇ ଦେଇଛନ୍, ଏଟାକେ ଶୁଖେଇ ଦେଇଛନ୍ ଛାତ୍ ଉପରେ। ଏଟା ମଉସିର ଧାନ୍ ହେ। ଏନେ ମଉସି ଧାନ୍ ଶୁଖେଇଛେ। ଏଟା ଇହାଦେ ଦେଖୁନ୍, ଏତ୍କି କପଡ଼ା ଲତା ଏଟା ଧୋଇକିରି ମୁଇଁ ଏନେ ଶୁଖେଇ ଦେଇଛେଁ। କାଲିର୍ ଅଧା ଅଛେ ଆଉ ଆଜିର୍ ଅଧା। ଆଉ ଇନେ କାଁ କେଚେର୍ ବେଚେର୍ ହେଉଥିଲେ, ଡେକ୍ଚି ବାଲାଟା ଆଇଥିଲା ସକାଲୁ, ହେ ଚୁଟି ବାଲା ଗୁଟେ ନି ଆଏସି କି, ହଁ, ସେଟା ଆସିଥିଲା। ତ ଏଟା ଡେକ୍ଚି ବଡ଼ିକିରା ଘିନୁଛନ୍, ରଖୁଛନ୍। ତ ବାଲ୍ ଟିକେ ଖାଲି କହିକିନା କହେସନ୍, ଆଉ ଟିକେ ଟିକେ ସାମାନଟା ଯେନ୍ଟା କି ପ୍ଲେଟ୍, ଗିନା ଗିରା ଦେସନ୍। ତ ବାଲ୍ଟା ବି କେନେ ପାଏବ କହ ତ? ବାଲ୍ ବି ତ ଆମର୍ କିମତି ହେ ନା, ସେଟା ସେଟା ବୁଝି ନି ପାରନ୍। ଆମେ ତାଙ୍କର୍ ଦୁଃଖକେ ସେ ଆମେ ବୁଝି ନି ପାରୁ। ତ ଏଇଟା ଦେଖୁନ୍ କେନ୍ତା ଇଏ ଖରା ଦଉଛେ, ବହୁତଟେ ଖରା ଦଉଛେ। ଆଉ ଏଟା ମସିର ଧାନ୍, ଆଉ ଏଟା ଗୁଟେ ପାରା, ଏଖେନ୍ ବି ପାରାଟା ଗୁଟେ ଇଏ ହଉଛେ। ଗୁଟେ କାଣା ଏକ୍ ଗୁଟେ ବସିଛେ। ତ ଆଜର ଭିଡିଓ ଏତ୍କି ନ। ଆପଣମାନକେ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ।